ସୁଜି ଟିକେ ଭଜା, ଉପମା କରବାର୍ ଲାଗି କିଛି ନି, ସାଧା ସିଧା। ମତେ ଇଚ୍ଛା ଲାଗଲା ଏନ୍ତା କରି ଖାଇବାକେ, ଏନ୍ତା କରି ଖାଏମା। ମୁଇଁ ଅଛେ ସୁଜି। ଲାଲ୍ ହେଇକରି ଭାଜି ହେଇଯିବ, ଖାଲି ପାଏନ୍ ଦେଇଦେମା, ଚିନି, ନୁନ୍। ଘାଏ ଘାଏ ଦିନେ ଦିନେ ଇଚ୍ଛା ନି ଲାଗ୍ସି କେଁ। ମା ଗୋ। ଯେନ୍ତା କରି ଖାଇବାର ଇଚ୍ଛା ଲାଗଲା, ହେନ୍ତା କରି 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 ଖାଇବାର। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜି ବ୍ଲଗ୍ ଭିଡ଼ିଓକେ ନୁ ଷ୍ଟାର୍ଟ କରିଦେମା। ଟାଇମ୍ ହେଇଗଲାନ, 9 ବାଜିଗଲାନ, ମୋର୍ ଗାଧା ବଧା ପୁରା ସବୁ ସରିଗଲାନ। ଆରୁ ଆଜି ଯିମା GPLF meeting. ଚାଲୁନ୍, ଚ୍ୟାନେଲ୍‌ରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଆଜି ଦେଖମା। ଚାଲୁନ୍, ସିଆଡ଼େ ଭାତ ଶାଗ ହେଇଗଲାନ, ଆର୍ କାଣା କାଣା ରନ୍ଧା ବଢ଼ା ହଉଛେ ଦେଖମା। ଚାଲୁନ୍, ମୁଇଁ ଫିର୍ ଖାତାଟେ ଘିଚୁଛେଁ, ରେଜୁଲେସନ୍ ଖାତାଟେ ଚେକ୍‌ର ଲାଗି ନେବାର୍ ଅଛେ ଅଫିସ୍, EC member ମାନଙ୍କର ଚେକ୍ କରସନ୍ ତ। ଭାତ ଖାଇ ବସଲେନ, ଆମର ହେଇଛେ ଦାଇଲ ଶାଗ ଆର୍ ଆମରେ ଖାଉଛନ୍। ଏଟା ନିନି ଖାଇବା ପଖାଲ, ସେ ବି ଆମର ସାଙ୍ଗେ ମିଟିଂ ଯିବା, ଏଇଟା ବାହାରୁଛେ ପଖାଲ ଖାଇବାର୍ ଲାଗି। ମୁଇଁ ନିନିକେ ଏଇଟା କରି ଦଉଛେଁ ବରି, ଭଜା ବରି ଯୁଡ଼େ କରି ଦଉଛେଁ ଏଇଟା। କାଏଁଥି କରି ଦଉଛେଁ ଦେଖୁନ୍। ଏଟା ସେ ବି ଖାଇବା ଆର୍ ବାବୁର୍ ଲାଗି ବି ଯୁଡ଼େ ରଖିଦେଇଥିମି ବୋଲିକି ଏଇଟା କରୁଛେଁ। ଆରୁ ମୁଇଁ ଆସଲେ ଯେ ଖାଇମି ରେ ବୁଆ। ବାସି ପଖାଲ ନାଇନ, ବାସି ପଖାଲ ଥିଲେ ଖାଇଥିତି ଯେ, ବାସି ପଖାଲ ସରିଯାଇଛେ। ଆଜି ସକାଲୁ ନାନୀ ପୁରା ଗଞ୍ଜେ ବାସି ପଖାଲ ସୁଖାଲେ, କିଏ ଖାଉଛ ନି ବୋଲିକିରି। ହେଲେ କାଁ କରବ, ଆଜି ସେନ୍ତା ଡ୍ୟୁଟି ପଡ଼ିଗଲା, ଖାଇ ହେସି ନା, ନି ହେଲେ କେନେ। ବାପା କି ଦାଦା ଖାଏସନ୍, ହେନ୍ତା ଦାଦା ଖାଏସନ୍, ଖେତ୍ ଆଡ଼େ ଯାଏସନ୍, ଛେଲ୍ ଛୁଲା ବୁଲେଇ ବୁଲା ନେସନ୍ ବୋଲିକିରି ସେ ବାସି ଖାଇକରି ଯାଏସନ୍। ଆର୍ ବାପା କେନ୍ ଦିନେ ଇଚ୍ଛା ଲାଗଲେ ଖାଏସନ୍, ଆର୍ ଇତାର୍ ବାପା ବି ଖାଇକରି ଯାଉଥିଲେ। ଯେନ୍ ଦିନେ ଯେନ୍ତା ଇଚ୍ଛା ଫିର୍ କିନି, ଯେନ୍ ଦିନେ ବାସି ଭାତ ଥିବା କିଏ ନି ଖାନ୍, ଯେନ୍ ଦିନେ ନି ଥିଲା ଦିନେ ସବକୁ। ଆଜ୍ ସବେ ଡ୍ୟୁଟି ମାନେ ଯିବାର ଅଛେ, ଖାଇକରି ଯିମୁ ବୋଲତେ। ହେନ୍ତା ହେସି। ଆର୍ ଏଟା ତ ଆମର୍ ଏଟା କାଣା ଗା, ଦାଇଲ୍ ଆର୍ ଶାଗ୍ ହେଇଗଲାନ, ଏଟା ଆଜ୍ଞା ଆମ ଖାଉଛନ୍। ଆଜ୍ ବଜାର୍ ଥିଲା, ତୁନ୍ ଶାଗ୍ ଅନା ହେଇଛେ। ତୁନ୍ ଶାଗ୍ ଅନା ହେଲେ କାଁ କରବ, ହରବରେ ରନ୍ଧା ବଢ଼ାର୍ ଲାଗି ହେନ୍ତା ରାନ୍ଧି ଦିଆ ହେଇଛେ ନ। ଦାଇଲ୍ ଟେ ସୁବିଧା କିନି ହରବରେ, ଆର୍ ଏଟା ଶାଗ୍, ନନ୍ତା ଶାଗ୍। ମୁଇଁ ପଣସ୍ ମଞ୍ଜି ପକୋଡ଼ା ଟିକେ କର୍ମି ବୋଲୁଥିନି, ଆର୍ କେନେ କରିପାରିଛେଁ ତ, ଟାଇମ୍ ହେଇଗଲାନ 9:30, ଇଆଡ଼େ କାମ୍ କରୁ କରୁ କି। ଆମର୍ ମିଟିଂ ଷ୍ଟାର୍ଟ ହେବା 9:10 ନୁ। ଏ ହେଲା କେଁ, ଜଲଦି ଖାଇଯା ଭାତ୍। ଏଇଟା ଭଜା ଭଜି ଭେଜି ଦେ ବଏଲା, ମୁଇଁ ପଖାଲ ଖାଇମି ବଏଲା ବଏଲେ କରିଦଉଛେଁ। ଆମର୍ ସାଙ୍ଗେ ଯିବା, ସେ ଘରେ ରହି ନି ପାରେ, ତାର୍ ଖର୍ଜି ବେଲେ ତାର୍ ସାନ ଝିଅ ରହେବେ, ସେ ରଖି ନି ପାରନ୍। ପଟେ ଖାନି ରଖବେ କାଣା, ତାର୍ ବୁଝି ଥିଲେ ଯେନ୍ ହେମାନଙ୍କର୍ ସାଙ୍ଗେ ରହେସି। ଆର୍ ବାବୁ ଫିର୍ ଅଛେ, ଚେଁ ଚାଁ ଲାଗୁଥିବେ ନ, ହେମାନେ ଦେଖିବେ କି ଗଧା ପଧା କରବେ, ହେଥିର୍ ଲାଗି ଚାଲ୍ ବଲା ହଉଛେ। ଉତ୍ପାତ ଲୋକମାନଙ୍କୁ ନେବ ନିକେ ଘରେ ଛାଡ଼ିଦେବ ବେଲେ ବହୁତ ଅସୁବିଧା ଭୋଗ କରବାକେ ପଡ଼୍ସି। ଉତ୍ପାତ ନି ହେ। ଦେଇଥିନି ହେଟା ଫିର୍ ଖାଇ ନି ପାରଲା, ମୁଠେ ଛାଡ଼ି ଦେଇଛେ, ମୁଇଁ ଥିର୍ ଥୁରା କରି ପିଇ ଦେସି, ଖାଇ ଦେସି। ମତେ ହେଟା ଖାଇଦେବୁ ବଏଲା ତ, ଖାଇ ଦେସି ହେଲେ। ଫିର୍ ଯାଉଛେ ଆମର୍ ସାଙ୍ଗେ ମିଟିଂକେ। ଭଲ୍ ନି ଲାଗବା, ଧରିଥା। ମିଟିଂକେ ପଲେଇ ଆଇଲୁନ ଅଧା ଦୂର ତକ୍। ଶିଶୁ ମନ୍ଦିର ଦେଖାବାର୍ ଲାଗି ଖାସ୍ ଭିଡ଼ିଓ ଟିକେ ଅନ୍ କନି, କେନ୍ତା ମସ୍ତ ହେଇଛେ, କଲର୍ ହେଇକି ପୁରା ନୂଆ। ଟ୍ରେନିଂ ହେବା କିନି, ପ୍ରଶିକ୍ଷଣ ଯେନ୍, ହେଥିର୍ ଲାଗି ଚକଚକି ହେଇଛେ ଶିଶୁ ମନ୍ଦିର, ରଙ୍ଗ ଫଙ୍ଗ ହେଇକରି ପୁରା ନୂଆ ଦିଶୁଛେ। ଘର୍ ହଉ କି ଜାଣା ବି ହଉ, ରଙ୍ଗ ଟିକେ କଲେ ମସ୍ତ ଲାଗ୍ସି, ଆର୍ ହେନ୍ତା ଚକଚକୁଥିଲେ ଭଲ୍ ଲାଗ୍ସି ଯେ, ସବୁବେଲେ ଆର୍ କରି ହେସି କେଁ? ଏଟା ସେ ନର୍ସରୀରେ ଚାଲିଛେ, ଏଟା ଚାରା ରୋପଣ, ତାର୍ ମାନେ କଲମି କରା ଚାଲିଛେ। ହେଟା ଆମେ GPLF ମିଟିଂରୁ ଫିରୁଥିଲୁ ଆର୍ ମୁଇଁ ସେ ନର୍ସରୀର ଭିଡ଼ିଓ ଟିକେ କଲି। ଏଟା ଫିର୍ ଘରକେ ଆସଲି, ଫ୍ଲିପକାର୍ଟ ବାଲା ଏଟା ସେ ମୋର୍ ବଡ଼େଇ ଝି ମଗେଇଛେ ବହି ଦୁଇଟା, ବେଲେ ସେ ଆନି ଦେଇଛନ୍, ବେଲେ ମୁଇଁ ଏଟା ନେଇଯାଇଛେଁ ତାକର୍ ପାଖକେ, ବେଲେ ଭିଡ଼ିଓ ଟିକେ ବି କରୁଛେଁ। ଭାତ୍ ଖାଏମା ଇହାଚିନ୍, ମୁଇଁ ତ ଏଟା ପଖାଲ୍ କରିକରି ଖାଉଛେଁ। ଏଟା ଦାଏଲ୍, ମିଲମେକର୍ ଭଜା ଆର୍ ଶାଗ୍ ତ ନିନି ନି ଖାଏ, କେନ୍ଟା ଇଚ୍ଛା ଲାଗଲା ଖାଏସି, କେନ୍ଟା ନାଇଁ। ଆଇଲେ ସେ ଦିଦି ବି କେଁ କେନ୍ଛି? ଦିଦି ଆନି କରନ୍ ପଲାବେ ପରେ ତାକର୍ ନିକି। କହିଦିଅ ଦିଦି, କେତେ ଭାଇ ବହେନ୍ ପରେ? ଭାଇ ଭଉଣୀ। ବାଏ। କେତେ ଭାଇ ଭଉଣୀ ଗୋଟେ? ଆମର ପାଞ୍ଚଟା। ଭାଇ କେତେ, ଭଉଣୀ କେତେ? ଲାଷ୍ଟ ଭାଇ, ଭଉଣୀ ଚାରିଟା। ଚାରି ଭଉଣୀ? ହଁ। ଆର୍ ସେ ଭାଇଟା କେଡ଼େ ହେଲେନ? ଭାଇ +3, ଏଇଟା +3 ସାରିଲାନ। ଫିର୍ ଆସିଥିଲେ ଆମର୍ ସେ YCDAର ଭଗବତୀ ଦିଦି ମିଟିଂ କରବାର୍ ଲାଗି, ବଏଲେ ମାନେ କରସନ୍ କିନି VLCBC କମିଟିକେ ନେଇକରି ମିଟିଂଟା ମାସ୍କ ମାସ୍। ହେଲେ ଆଇଥିଲେ, ସେ ପରେ କାମ୍ ଛାଡ଼ିକରି ପଲାବେ ନ, ତାକର୍ ବାପା ବେମାର୍ ପଡ଼ଲେ କିନି, ତାକର୍ ଦେଖା ରେଖା କରବାର୍ ଲାଗି। ମୋର୍ ମା ଫିର୍ ନି ଇଟା କରିପାରବାର୍ ବୋଲଛନ୍ ଆରୁ ଦେଖୁନ୍, ସେ ପଲେଇ ଯିବେ। ଭଲ୍ ନି ଲାଗେ ଜଣେକର୍ ସାଙ୍ଗେ ମିଶିଥିବ ନ ଆର୍ ହେନ୍ତା। ଆର୍ କହୁଥିଲେ ଯିବେ ଆମର୍ ଆଡ଼େ ଗଲେ ବୋଲି। ଫିର୍ ମେସୋରୁ ପାର୍ସଲଟେ ଆଇଛେ ହେଟା। ଫିର୍ ସେ ଗୋଡ଼ ହେଟା ହଏ, ଚାକରି ଛାଡ଼ିକରି ପଲାବେ ବୋ। ଇଟା ଫିର୍ ଆଗରୁ ଥିଲେ ରାନୁ ଦିଦି ବୋଲି ଗୁଟେ, ସେ ଫିର୍ ଆସନ୍, ବଢ଼ିଆ ମିଶନ୍। ବାକି ଆମର୍ ଏରିଆର ଝିଅ ନାଇଁ ସେ, ଇଏ ତ ଆମର୍ ଏରିଆର ଝିଅ ନା, ବୌଦ୍ଧର, ବୌଦ୍ଧ ବାଉଁଶୁଣୀର। ବହୁତ ବଢ଼ିଆ ମିଶି ଯାଇଥିଲେ ନ, ଖୁଲି ମିଲି ଯାଇଥିଲେ ନ। ଆର୍ ମେସୋରୁ ଫିର୍ ପାର୍ସଲ ଦେଇଛେ ମୋର୍ ସେ ଗୋଡ଼ କଟା, ଫିର୍ ସେ ମୋର୍ ବଡ଼େଇ ଝିର ବହିଟେ ଏଟା ଫ୍ଲିପକାର୍ଟନୁ ଆଇଛେ, ଖାଉଁ। ଆରୁ ଏଟା ପାଏନ୍ ପୁନା ଦେନି ପିଇଲେ। ଭାତ ଖାଇବ ବଲମି ବୋଲୁଥିଲେ। ଆରୁ ଦୁଇ ଜଣ ହେଲେନି କହିନ। ମିମି ବାବୁଟା ଖାଇ ସାରିଲେନ ଭାତ। ମୋର୍ ମା ଆଜି ଯାଇଥିଲା ଆମର୍ ମିଟିଂକେ। କାଣା କାଣା ମଜା ଲାଗଲା କେଁ ମିଟିଂ? ନିନି ଆଜି ଫିର୍ ଯାଇଥିଲା ଆମର୍ GPLF meeting. କେନ୍ତା ଲାଗଲା ମିଟିଂ? ପୁରା ମଜା ହେଲା। ତୁଇ କାଁ କରୁଥିଲୁ? ତୁମ୍ ବଡ଼ି ଶୁଣୁଥିଲୁ? ଝାଲରେ ପୁରା ଭିଜି ଯାଇଛେଁ ଇଟା। କପଡ଼ା ଲତା ଗୁଡ଼ା ତ ବୁତରେଇଥିନି, କାଚି ଦଉଥିନି କିନି, ବାଗୋ ମାନି କହନ। ଆର୍ ପୁରିକିନା ମାଇତେନି ଖାଇଲାଟା ତ। ବାବା, ବାବା, ଯେନ୍ ଅବସ୍ଥା ଯେ। ଫିର୍ ରନ୍ଧା ବଢ଼ା କର୍ମା। ହେ, ଭାତ ପାନି ତ ବସା ହେଲାନ। ଟାଇମ୍ ହେଇଗଲାନ, ଏଟା 3 ବାଜିଛେ। 3, 3:15, 20। ଆର୍ ଟାଇମ୍ ଲଗା ହେଇଛେ କି ନା, ଏଟା ବନ୍ଦ କରାହେଇଛେ ଘଣ୍ଟାରଟା। ବାଃ, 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 କେତେ ଝାଲ, ଝାଲ ମାଲ, ଝାଲ ନାଲ ହେଇକରି ଟାଇମ୍ ସରିଯାଇଛେ। ଗରମ ପୁରା ଇ ପ୍ରକାର ଲାଗୁଛେ, ନି କହନ। ମୋର୍ ୟୁନିଫର୍ମ ଶାଢ଼ୀକେ ବି ଟିକେ କାଚି ଦେମି ବୋଲଛେ, ଶୁନ୍ ନି କରବା। ପିନ୍ଧିକରି ଯାଇଥିବ ଗୁଟେ ଜାଗାକେ, ଝାଲ ଝୁଲା ହେଇଥିଲେ ଟିକେ ଭଲ୍ ନି ଲାଗେ ତ। ବାଜିଗଲାନ, ପୁରା ବାଦଲ ପାଗ କରିଛେ, ବର୍ଷା ହେବାର୍ ନାଁ ନାଇଁ। ସଇଁତଲା ଏରିଆ ଯେ ଧୁମ୍ ବର୍ଷା କୁଟି ଦଉଛେ, ଧୁମ୍ ବର୍ଷା ନାଇଁ। ସଇଁତଲା ଏରିଆରେ ଧୁମ୍ ବର୍ଷା କୁଟି ଦଉଛେ। ଆଜ୍ ଆମର୍ ଭୁଜିଟେ ଥିଲା। ଏଟା ଫିର୍ ନିନି ଖାଏମା ବଏଲା, ଚାହା ପିଇମା ବଏଲା, କଡ଼ା ଚାହା ପରେ ବୁଆ। ସେ ଅମୁଲ ଚାହା ବଏଲେ ତାର୍ ନାନୀ ମା ଯେନ୍ତା ହଉଥିଲେ ଆର୍ ଇଟା ହେନ୍ତା ହେସି। ଅମୁଲ ଟିକେ ଥିଲା, ଏଟା ଗୁଲି ଗୁଲା ଦେଇଛେଁ, ପିଇବା ସେ। ଆମର୍ ଇଟା ହେଇଛେ ଭାତ୍, ଦାଏଲ୍ ଆର୍ ସୁଖା ଝୁରି ଛୋଟ୍ ଛୋଟ୍ଟା। ରାନ୍ଧଲା ବେଲେ ଭିଡ଼ିଓ ନି କରିନ କି ଖାଏଲା ବେଲେ ବି ଆଜି ଭିଡ଼ିଓ ନି କରିନ। ଇଟା ନିନି ଖାଇ ନି ପାରେ ଛୋଟ୍ ଝୁରି ବୋଲି ଅଣ୍ଡା ଗୁଟେ ଥିଲା ଯେ ତାହାକେ କରି ଦଉଛେଁ ସେ ଡୁଆରେ ଏଖା। ଆଉ ଇ ଡୁଆରେ ମସ୍ତ ହେସି, ଇଟାକେ ସେ ଅନଖା ଡୁଆ ବୋଲସନ୍ ବି। ଆରୁ ଛୁଟିଆ ମୁଟିଆ ଜିନିଷ୍ ଭଲ୍ ହେସି। ଏତେ ଗରମ୍ ଲାଗୁଛେ ଯେ ନି କହନ, ବିନା ପଙ୍ଖାରେ ଏଖା ରହି ନି ହେବାର୍। ଏଟା ମୁଇଁ କାମ୍ କବାଜ୍ ସରେଇ କରି ସବୁ ପଲେଇ ଆଇଲିନ ଉପରକେ। ଆର୍ ଟାଇମ୍ ହେଇଯାଇଥିଲା ନ 10:30। ଆର୍ କାମ୍ ତ ବହୁତ୍ ଅଛେ ତେ, ଏନ୍ତା ଲେଖା ଲେଖି କାମ୍, ମାନେ ଆମେ ଗୁଟେ ଏନ୍ତା ଡିପାର୍ଟମେଣ୍ଟରେ କାମ୍ କରୁଛୁଁ ଯେ ଆମର୍ ଲେଖା ପଢ଼ା ସବୁବେଲେ ଖାତା ପତର୍ ଅପଡେଟ୍ ହଉଥିଲେ ନ ଯେ। ଆର୍ ହେଟା ଆଜ୍ଞା ନିନି ଶୁଇଗଲେନ, କେଡ଼େ ମଜା, ନିଶ୍ଚିନ୍ତ ନେ। ଆଉ ବାବୁ ହେଟା ତଲେ ଶୁଇଛେ। ବିନା ପଙ୍ଖାରେ ରହି ନି ହେବାର୍, ପୁରା ଏଇ ପ୍ରକାର ଗରମ ଲାଗୁଛେ ଯେ ନି କହନ, ପୁରା କେତେ ନି କେତେ। ଏଟା ମୁଇଁ ଆଜ୍ଞାଙ୍କର ପେଣ୍ଟ ସାର୍ଟ ମାନେ କାଚି କୁଚା ଦେଇଥିନି, ଟିକେ ଶୁଖେଇ ଦେଇଛେଁ। ଆରୁ କାଣା କହେମା, ହେଟା ତ ସେ ଯେତେବେଲେ ଭିଡ଼ିଓ କରିଥିଲେ ଟିକେ ଭଗବତୀ ଦିଦି ବୋଲି ଯେନ୍ YCDAରେ ଥିଲେ, ସେ ତାକର୍ ବାପା ବେମାର୍ ପଡ଼ଲେ ବେଲେ ତାଙ୍କର୍ ଦେଖାଶୁନା କରବାର୍ ଲାଗି ତାକର୍ ମା ଅଛନ୍, ବାକି ସେ ଟିକେ ବେଲେ ପଥି ଖାନା ନି ବୋଲସନ୍ କେଁ, ରୋଗୀମାନଙ୍କୁ ଯେନ୍ ପଥି ଖାନା ଦେବାର୍ଟା, ସେଟା କରବାର୍ଟା, ମା ମାନଙ୍କୁ, ଏଜେଡ୍ ହେଇଗଲା ମା ମାନଙ୍କୁ ଟିକେ ମୁସ୍କିଲ୍ ନି ହଉଛେ, ଉଠି ବସି ବହୁତ କିଛି ପ୍ରୋବ୍ଲେମ୍ ହେଇଯାଉଛେ। କାଣା କହେମା, ଗୁଟେ ଅଧେ ପ୍ରୋବ୍ଲେମ୍ କେନେ ବେଲେ ସେଟା ମୁଇଁ ଛାଡ଼ିକରି ପଲାମି ନ ଦିଦି ବୋଲୁଥିଲେ। ଜଣେକର୍ ସାଙ୍ଗେ ମିଶିଥିବ ଆର୍ ହେନ୍ତା ପଲାଲେ ଟିକେ ଭଲ୍ ନାଇଁ ଲାଗେ କି। କାଁ କର୍ମା? ହେଟା ତ ଆଜି ତ ଆମର୍ GPLF meeting ଥିଲା ପୁରା। ତାପରେ ଏଇଟା ଗୁଟେ ଆମକୁ ଡ୍ୟୁଟି ଦେଇଛନ୍ ଯେ ଗଛ୍ ଜଗାବାର୍ ଲାଗି SHG ମା ମାନଙ୍କୁ କହେବ, ତାପରେ ଆପ୍ସଟେ ଅଛେ, ସେନେ ଡାଉନଲୋଡ୍ କରବ ସେ କେନ୍ SHGର ଆଉ କାଏଁ ପ୍ରକାରର ଗଛ୍ ଜଗଉଛନ୍। ସେ ଜଙ୍ଗଲ ବେଲେ ଯେନ୍ତା କି ସାଗୁନ୍, ସେ କରଞ୍ଜ, ଯେନ୍ ଇ ଜଙ୍ଗଲ ଜାତ ଗଛ୍, ଆକାଶୀ କାଣା ବୋଲସନ୍ କି ନୀଲଗିରି, ଚନ୍ଦନ, ହେନ୍ତାଟା ମାନେ କି ଫ୍ରୁଟ୍ ଟାଇପ୍‌ର ମାୟା, ବଢ଼ଲ, କମଲା, ସାନ୍ତରା, ଏନ୍ତା ଫ୍ରୁଟ୍ ଟାଇପ୍‌ର ଗଛ୍ ଜଗଉଛନ୍, କାଏଁ ନା କେନ୍ SHGର ସବୁ। ଆର୍ ସେ ଗଛ୍ ଜଗଉଥିବେ ଆର୍ ଫଟୋ ପୋଷ୍ଟ କରବାକେ ପଡୁଛେ। କାମ ଉପରେ କାମ ପୁରା ନି କହନ। ଡିପାର୍ଟମେଣ୍ଟ ଗୁଟେରେ କାମ କରୁଥିବ ତ ହେନ୍ତା ଏକା ହଉଛେ ଫ୍ରେଣ୍ଡସ୍, ଆର୍ କାଣା କହେମା। ଝାଲରେ ପୁରା ମୁଡ୍ ମାନେ ବି ଭିଜି ଯାଇଛେ। ଟିକେ ଟିକେ ଦେଖୁଥିଲି ଜୁମ୍ କରି। ଆଉ ଫିର୍ ଆଜି ଗୁଟେ ବିହାଘରଟେ ଥିଲା, ଭୁଜିଟେ ଥିଲା, ରିସେପସନ୍‌ଟେ, ମୋ ନାନାର ପୁଅଟେ ହେବା ଗୁଟେ ମୋର୍ ଭାଇର ବିହା ଥିଲା ବେଲେ କେନେ ଆର୍ ଯାଇ ହେଲା, ଯାଇ ନି ହେଇନ। ବର୍ଷା ତ ବହୁତ ପୁରା ଆମର୍ ସେ ସାଇଡ୍‌ରେ, ସନ୍ତଲା ସେ ବହୁତ ବର୍ଷା। ଆରୁ ଠିକ୍ ଅଛେ। ଆଶା କରୁଛେଁ ଆଜିର୍ ଭିଡିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଲାଇକ୍‌ଟେ କରବେ ଆରୁ ଚ୍ୟାନେଲ୍‌ରେ ଯିଏ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ। ଭଲ୍ ହେଇଥିମା ବେଲେ କାଲକେ ଗୁଟେ ନୂଆ ବ୍ଲଗ୍ ଭିଡିଓରେ ଭେଟ୍ ପଡ଼ମା। ତବ୍ ତକ୍ ବାଏ। ଆଜି ଗୁଟେ ଆମର୍ CRP ଦିଦିଙ୍କର, ବାଏ ନି ଥାଉ, ତାହେଲେ ଟିକେ କଥା ଟିକେ ହେମା। ଆଜି ଗୁଟେ ଆମର୍ CRP ଦିଦି, ଆମର୍ ଆଠଗାଁ GPର ଟଣାମୂଳାର, ତାଙ୍କର୍ ହଜବେଣ୍ଡ ଖରାପ ହେଇଛନ୍ ବୋଲି ଆମର୍ ମିଟିଂରେ ଶୁନନୁ, କଥା ହେନୁ ବେଲେ ବହୁତ ଖରାପ ଲାଗଲା ଫ୍ରେଣ୍ଡସ୍, ବହୁତ ପୁରା। ତାକର୍ ଛୋଟି ଝିଅ ଏବେ କେତେ 8-9 ମାସ୍ ଭିତରେ ହଉଥିବା ହେଇଛେ ଆର୍ ପୁଅଟେ ଅଛି। କାଣା କର୍ମା, ଭଗବାନର ଇଚ୍ଛାରେ ତ ଆମେ କିଛି କରି ନି ପାରୁ, ବାକି ଖରାପ ଲାଗ୍ସି। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍। ଭଲ୍ ହେଇକରି ଥିମା ବେଲେ କାଲକେ ଗୁଟେ ଫିର୍ ନୂଆ ଫ୍ରେଶ୍ ବ୍ଲଗ୍ ଭିଡିଓରେ ଭେଟ୍ ପଡ଼ମା। ଆଉ ଗୁଟେ ମୋର୍ ରେଡ଼ି ଫଟା ଯେନ୍ ମଗେଇଥିଲି, ମସ୍ତ ଛାଡ଼ଲା, ଦେଖେଇ ଦଉଛେଁ ଟିକେ। ଇଗୁ ତ ଯେନ୍ତା ହେଇଥିଲା ଯେ ନି କହନ, ପୁରା ଚିକନ୍ ଚାକନ୍ ହେଇଛି, କାମ ଦେଲା। ବାକି ଜାଣା ହେଲେ ଲଗଉଥିବା ତ ଫିର୍ ଯେନ୍ତା କି ସେନ୍ତା ଭଲିଆ ଲାଗ୍ସି।